अच्छा लगा ना मैं? ମୁଇଁ ତତେ ନାଇଁ ଦେଖୁଥାଇ ଯେ, ତୁଇ କାଉରା ବାଉରା ହଉଥିଲୁ। କାଉରା ବାଉରା? କିଏ କାଉରା ବାଉରା ହଉଛେ ରେ ବାବୁ? ନାଇଁ ବୋ ବାପା, ଫିଲ୍ମର ଡାୟଲଗ କହୁଛେଁ। ତୋର୍ ଏଡ଼େ ଥିଲା ବେଲେ ମୁଇଁ ବି କାଉରା ବାଉରା ହଉଥିନି। ମତେ ପାଠ ପଢ଼ା, ବୁଝଲୁ? ବାବୁ, ହେନେ ବହି ପତର ଥିଲା, କାହିଁ ଗଲା? ବାପା, ଯେନେ ପୁଷ୍ପା ଥିସି, ସେନେ ବହି ପତର ନି ଥାଏ। ଆରୁ ଯେନେ ବହି ପତର ଥିସି, ସେନେ ପୁଷ୍ପାକେ ନି ପାଏବ। ଯେ ବାବୁ ମଙ୍ଗଲୁ, ଇ ପୁଷ୍ପାଟା କିଏ? ମଙ୍ଗଲୁ ନି କହୁ। ପୁଷ୍ପା, पुष्पराज, मैं पढ़ेगा नहीं। କାଁ ବୋଇଲୁ? ନି ପଢ଼ୁ? ତୋର୍ ବୁଆ ବି ପଢ଼ବା। ଯା, ଯା ପଢ଼ବୁ ଯା, ତୁଇ ତ ମୋର୍ ବୁଆ ଏ। ତୁଇ ଚକରି ହଉଛୁ? ଆରେ ପୁଷ୍ପାଟା କିଏ? ଟୁକେଇଲେନ୍ ତାର୍ ନାଁଟା। ତୋର୍ ନାଁ ମଙ୍ଗଲୁ ଠିକ୍ ଅଛି, ବୁଝଲୁ? ବାବା, ଟୁକେଲ୍ ନି କହେବୁ। ପୁଷ୍ପା, ପୁଷ୍ପା ବୋଇଲେ ଟୁକେଲ୍ ଭାବୁଛୁ? ମୁଇଁ ଷଣ୍ଢ ଏ। ହଏ ରେ ମୋର୍ ଷଣ୍ଢ, ତୋର୍ ହିସାବେ ହେନ୍ତା ହେଲେ ମୁଇଁ ବଡ଼୍ ଷଣ୍ଢ ହେଇଥିମି ନି? ଏ ଶୁନୁଛ, ବାବୁକେ କହିଦିଅ ବହି ନି ଆଏବା, ବାହାରେ ଇଟା ପଡ଼ିଛେ। ଅଟକୁ, ଅଟକୁ, ବାବୁକେ କହି ଦଉଛେଁ। ବାବୁ ମଙ୍ଗଲୁ, ବହି ପତର ପଡ଼ିଛେ, ଆନବୁ ଯା, ନି ହେଲେ ତୋର୍ ମା ଫିକି ଦେବା। ବାବା, ଲାଷ୍ଟ ଥର କହୁଛେଁ, ମଙ୍ଗଲୁ ନି କହେବୁ। ପୁଷ୍ପା, पुष्पराज, मैं पढ़ेगा नहीं। ଆରୁ ବାହାରେ ବହି ପଡ଼ିଛେ, ବହି ଉଠାବାର ଲାଗି मैं झुकेगा नहीं। No, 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 no.